ତ ଗାଇସ୍, କଳାହାଣ୍ଡି ଜିଲ୍ଲା ଯେନ୍ଟାକି ଜୟପାଟଣା ବ୍ଲକ ଟିଙ୍ଗପରନା ଗ୍ରାମରେ ଏନ୍ତା ଗୋଟେ ପରିସ୍ଥିତିରେ ପାଠ ପଢ଼ା ଯାଉଛେ। ମୁଇଁ ଆପଣମାନକେ ସେ ରିଏଲ୍ ଭିଡ଼ିଓଟା ଦେଖଉଛେଁ ମୁଇଁ। ଯେହେତୁ ଇଟା ଦେଖିପାରୁଥିବେ, ଆଜ୍ଞା ବି ବାହାରେ ବସିଛନ୍, ସ୍କୁଲ ଅଛେ ଇନେ, ଆଉ ଆଜ୍ଞା ବି ବାହାରେ ବସିଛନ୍, ପିଲା ଛୁଆ ବି ବାହାରେ ବସିଛନ୍। ଆଉ ପରିସ୍ଥିତି କାଣା ହେଇଛେ, ପ୍ରାୟ 3 ବର୍ଷ ଖଣ୍ଡେ ହେଇଗଲାନ ଇ ପାଠ ପଢ଼ା ଚାଲିଛେ ଯେନ୍ଟାକି ବାହାରେ। ଆଉ ବିଡ଼ିଓକେ ବି ସବୁ ଦିଆଯାଇଛେ, ଆଉ ବିଡ଼ିଓର କାନ୍ ନାଇଁ ତପବାର୍। ଆଉ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରନ୍। ଚାଲନ୍, ମୁଇଁ ଡାଇରେକ୍ଟ ସିଧା କଥା ହେସି ଆଜ୍ଞା ସାଙ୍ଗେ ଯେ କାଣା ପରିସ୍ଥିତିରେ କାଣା ପଢ଼ଉଛନ୍, କେନ୍ ପରିସ୍ଥିତିରେ ପଢ଼ଉଛନ୍। ଆଉ ସ୍କୁଲ ଦେଖିପାରୁଥିବେ, ସ୍କୁଲର ପୁରା ଭିତରେ ଭୁସୁଲି ପଡ଼ିଛେ। ଯେହେତୁ ଏବେ ବର୍ତ୍ତମାନ ବର୍ଷା ନାଇଁ ହେବାର୍, ସେଥିର୍ ଲାଗି ସେ ପଢ଼ଉଛନ୍ ଇନେ। ଆଉ ବର୍ଷା ଯଦି ହେଇଗଲା ବେଲେ କେନେ ପଢ଼େବେ? ତ ଚାଲନ୍, ଆମେ ଏକଜୁଟ ହେମା ଆଉ ଆଜ୍ଞାକେ ଟିକେ କଥା ହେବି ମୁଇଁ, ତାପରେ ଆପଣମାନକେ ସବୁ କିଛି ଜଣାଉଛେ। ଚାଲନ୍, ଆଜ୍ଞା ସାଙ୍ଗେ କଥା ହେମି। ତ ଆଜ୍ଞା, ନମସ୍କାର। ଯେ ଆଜ୍ଞା, ଇଟା ଯେନ୍ ଇ ପରିସ୍ଥିତିରେ ପଢ଼ଉଛନ୍, ଇଟା କେତେ ମାସ କି କାଣା, କେତେ ବର୍ଷ ହେଲାନ ଆଜ୍ଞା? ଏଟା ପ୍ରାୟତଃ 3 ବର୍ଷ ହେବା ଆଜ୍ଞା ଚାଲିଛେ। ଅସୁବିଧା ମାନେ ଚାଲିଛେ। ଯେହେତୁ ଆମର ସ୍କୁଲ ବିଲ୍ଡିଂର ଛାତ ପୁରା ଅଶୋଚନୀୟ ଅବସ୍ଥାରେ ଅଛି, ଭିତରକୁ ଅତଡ଼ା, ପିଲାକେ ବଚାବା ଲାଗି ସମସ୍ୟା ହଉଛେ। ଭୟ ବି ଲାଗୁଛେ, ନିହାତି, ନିହାତି। ତ ଆଜ୍ଞା, ଇ ଜିନିଷଟା ବିଡ଼ିଓ ସେ ସାର୍ ମାନକେ ଯେନ୍ଟା ଜଣାଗଲା ନା କି ନାଇଁ ଆଜ୍ଞା? ହଁ, ଜଣାଗଲା। ଜଣାଗଲା ନା। କିନ୍ତୁ କିଛି ପଦକ୍ଷେପ ନେଲେ କି ନାଇଁ ନେବାର ଆଜ୍ଞା? ଏବେ ପର୍ଯ୍ୟନ୍ତ କିଛି ପଦକ୍ଷେପ ନିଆଯାଇ ନାହିଁ। କାରଣ ସେମାନେ ଚେଷ୍ଟା କରିବୁ। ଆଜ୍ଞା, ଆଜ୍ଞା, ଆଜ୍ଞା। ଦେଖିପାରୁଥିବେ, ଏଇଟା ହେଲା ଯେନ୍ଟାକି ଜୟପାଟଣା ବ୍ଲକ, କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକର ଏଇଟା ଦୃଶ୍ୟ ହେ, ଟିଙ୍ଗପକନା ଗ୍ରାମର। ଦେଖିପାରୁଥିବେ, ସ୍କୁଲ ଅଛେ, ଲେକିନ୍ ସ୍କୁଲର କିଛି ଭିତରେ ଛାତ ଦେଖଉଛେ ମୁଇଁ। ଦେଖିପାରୁଥିବେ ଛାତର ପରିସ୍ଥିତି କାଣା ହେଇଛେ। ମୁଇଁ ଭିତରର ଦୃଶ୍ୟ ବି ଦେଖେଇ ଦଉଛେ, ଝରକା ଟିକେ ଖୋଲି ଦିଅ ତ। ଭିତରର ଦୃଶ୍ୟ ବି ଦେଖେଇ ଦଉଛେ ମୁଇଁ। ଦେଖୁନ୍ ଆପଣମାନେ, ଦୃଶ୍ୟଟା କାଣା ହେଇଛେ। ଦେଖ, ପରିସ୍ଥିତି କାଣା ହେଇଛେ। ହେ କିତା ପଡ଼ଲା, ଯେନ୍ତା ଦୌଡ଼ି ଗେଲି ଘୁରିছে ବାକି। ହଇ। ହେ ଭିତର ବି। ତ ସବୁ ରୁମ୍ ଏନ୍ତା ହେଇଛେ, ଇ ପରିସ୍ଥିତିରେ ପାଠ ପଢୁଛନ୍। ଦେଖ, ଏନେ ଦେଖୁନ୍, ଛଡ଼ ମନ ବି ପୁରା ଖୋଲି ହେଇଯାଇଛେ। ଆଉ ନିଜକେ ଭିଡ଼ିଓ ବନାଇବା ଲାଗି ବି ଡର ଲାଗୁଛେ ଭାଇ, ଯେହେତୁ କେତେବେଲେ ଭୁସୁଡ଼ି ପଡ଼ବା କିଏ ନାଇଁ ଜାଣିପାରେ। ଦେଖ, ଆର୍ ଇ ସମସ୍ୟା ନେଇକିନା ଆଜ୍ଞା ବି ପଢ଼ଉଛନ୍, ବହୁତ ଖୁସିର କଥା ହେ। ଯେହେତୁ ଅନ୍ୟ ଯଦି ଆଜ୍ଞା ହେଇଥାନ୍ତେ ବେଲେ ନାଇଁ ପଢ଼େତେ, ଯେହେତୁ କିଛି ଶ୍ରେଣୀ ଗୃହ ନାଇଁ ନା, ଗଛ ବୁଦା ତଲେ ସେ ପାଠ ପଢ଼ଉଛନ୍। ଏଟା ବହୁତ ଖୁସିର କଥା ହେ। ଦେଖ, ପିଲା ଛୁଆମାନେ ପୁରା ପଢ଼ୁଛନ୍ ଗଛ ତଲେ ରହିକିନା। ତ ମୁଇଁ ଏତ୍କି ଆପଣକେ ଅନୁରୋଧ କରୁଛେଁ ବିଡ଼ିଓ ସାର୍କେ ଆଉ ପ୍ରଶାସନ ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, ଯେହେତୁ ଇତାର ପଦକ୍ଷେପ ନିଅନ୍ ଶୀଘ୍ର ଆଗକେ, ଯେହେତୁ ଶ୍ରେଣୀଗୃହ ନିର୍ମାଣ କରବା ଲାଗି ମୁଇଁ ଅନୁରୋଧ କରୁଛେଁ। ଆଉ ପିଲା ଛୁଆମାନେ ଆର୍ ଆଜ୍ଞାକେ ବି ଦେଖୁନ୍, ବାହାରେ ପଢ଼ୁଛନ୍। କି ମୁଇଁ ଅନୁରୋଧ କରୁଛେଁ, ପିଲା ଛୁଆମାନର ମୁହଁକେ ଟିକେ ଦେଖୁନ୍, ଆଉ ଆପଣମାନେ ଇତାର ପଦକ୍ଷେପ ନିଅନ୍। ମୁଇଁ ବିଡ଼ିଓକେ ଅନୁରୋଧ କରୁଛେଁ ବହୁତ କିନା ଯେ ସେ ବି ଇ ପରିସ୍ଥିତିର ସାମ୍ନା କାହାକେ ହେବାକେ ନାଇଁ ଦିଅନ୍। ଯେହେତୁ ଇଟା ହେଲା କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକ, ଇଟା ଟିଙ୍ଗପକନା ଗ୍ରାମ, ଇଟା ଦୃଶ୍ୟ ଏ। ତ ମୁଇଁ ଏତ୍କି ଅନୁରୋଧ କରୁଛେଁ ପ୍ରଶାସନ ମାନକେ, ଯେହେତୁ ଶୀଘ୍ର ଇତାର ପଦକ୍ଷେପ ନିଅନ୍ ଆଉ ଶୀଘ୍ର ଶ୍ରେଣୀଗୃହ ଆରମ୍ଭ କରନ୍, ଏତ୍କି ମୁଇଁ ଅନୁରୋଧ କରୁଛେଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ରାଜ ବ୍ଲଗ 3 ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ ଆଉ ବେଲ୍ ଆଇକନ୍ ଅଲ୍ କରିଦିଅନ୍। ଆଉ ଇ ଭିଡ଼ିଓକେ ଯେତେ ମାତ୍ରାରେ ସେୟାର କରନ୍, ସେୟାର କରନ୍ ଯେ ବଡ଼ ଅଫିସର ମାନର କାନ୍ ଟିକେ ତପବା। ଯେହେତୁ ଇଟା ଦେଖୁଛନ୍ କିନ୍ତୁ ଆଖି ବୁଜି ଦଉଛନ୍, ଇତାର ପଦକ୍ଷେପ ନିହାତି ନିଅନ୍। ଆଉ ଯେ ଯଦି ଖାଣ୍ଟି ଓଡ଼ିଆ ପୁଅ, ଯେନ୍ ଖାଣ୍ଟି କଳାହାଣ୍ଡିର ପୁଅ, ସେ ଅଟୋମେଟିକ୍ ସେୟାର କରବେ। ଆଉ ଆଖି ନାଇଁ ବୁଜବେ, ସେୟାର କରବେ ଜରୁର ମାତ୍ରାରେ। ଜୟ ହିନ୍ଦ, ଜୟ ଭାରତ।